ତ hello guys, welcome to my new vlog. ଆଉ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ଆଉ ଆପଣମାନକେ କାଣା କହେମି, ଶୁଭ ଖମ୍ବ ଗାଡ଼ବାର ଭିଡ଼ିଓ ତ ଛାଡ଼ନି ନେ। ଏବେ ଆମର୍ କଲସ୍ ଯାତ୍ରା ଆରମ୍ଭ ହେଇଯିବା, ଦେଖଉଛେଁ ଆପଣମାନକେ। ମୁଇଁ ଆମର୍ ପଡ଼ାକେ ଘିଚି ସାରନି। ତ ଫାଇନାଲି ଗାଇସ୍, ଦେଖି ପାରୁଥିବେ ଆପଣମାନେ, ଏବେ ଆମେ ଇଟା ପଡ଼ାର ସବୁ ଲୋକ୍ ଖୋଲ୍ କୁବଜି ଧରି କରି କୀର୍ତ୍ତନ କରି କରି ଆସୁଛୁଁ କର୍ତ୍ତା ଘରକେ। ବୋଇଲେ କଲସ୍ ଯାତ୍ରାକେ ଯିବାର୍ ଲାଗି ପହିଲା କର୍ତ୍ତାକେ ଆନି ଯାଏସନ୍, ତ ସେଥିର୍ ଲାଗି ଇଟା ଆସିଛୁଁ ସଭେ। ତ ଗାଇସ୍, ଦେଖି ପାରୁଥିବ, ସେମାନେ ଦୁଇ ଜଣ ହେଉଛନ୍ ଆମର୍ ପ୍ରହରୀ କର୍ତ୍ତା। ତ ଗାଇସ୍, କିଛି ସମୟ ପରେ ଆମର କଲସ୍ ଯାତ୍ରା ଷ୍ଟାର୍ଟ ହେଇଯିବା। ଦେଖି ପାରୁଥିବେ ନା, ସବୁ ଲୋକମାନେ ଆଇଲେ ନା। ତ ଫାଇନାଲି ଗାଇସ୍, ଦେଖି ପାରୁଥିବ, ଆମର କଲସ୍ ଯାତ୍ରାଟା ଷ୍ଟାର୍ଟ ହେଇଗଲା ନା। ଆଉ ଆମେ କୀର୍ତ୍ତନ କରି କରି ଯାଉଛୁଁ ଇଟା ଏବେ, ଆଉ ପଛ୍ ଆଡ଼େ ସବୁ ମା ଭଉଣୀ ମାନେ ଯାଉଛନ୍। ତ ଫାଇନାଲି ଗାଇସ୍, ଆମେ ଏବେ ସେ ଜାଗାକେ ପହଞ୍ଚି ଗନୁ, ଯେନୁ କି କଲସ୍ ଯାତ୍ରା ଲାଗି ପାଣି ନିଆଯାଏସି। ଦେଖି ପାରୁଥିବ, ଏଇ ସାଇଡ୍ ନେ ବି କୀର୍ତ୍ତନ କରୁଛନ୍ ଇଟା ସବେ ଲୋକ୍। ତ ଫାଇନାଲି ଗାଇସ୍, ଦେଖି ପାରୁଥିବେ ଆପଣମାନେ, ଇଟା ଏବେ କଲସି ନେ ପାଣି ଭରୁଛନ୍। ଅଛନ୍ ଆମର୍ ପଡ଼ାର କେତେଟା ପାତି ମାଙ୍କଡ଼ ମାନେ, ଯେନ୍ ମାନେ କି ବସିଛନ୍ ରୋଡ ଉପରେ। ତ ଫାଇନାଲି ଗାଇସ୍, ଆମର୍ ପୂଜାଟା ସରିଗଲା। ଆଉ ଦେଖିପାରୁଥିବ, ପଡ଼ାର ସବୁ ମା ବଡ଼ମା ମାନେ କଲସି ଗୁଟେ ଗୁଟେ ମୁଡ଼େ ବୋହି କରି ପ୍ରହରୀ ମଣ୍ଡପକେ ଯାଉଛନ୍। ଫାଇନାଲି ଗାଇସ୍, ଆମର୍ କଲସ୍ ଯାତ୍ରାର ପ୍ରୋଗ୍ରାମଟା ସରିଗଲା। ଆଉ ଆମେ ସବୁ ପିଲାମାନେ ବସିଛୁ, ଦେଖିପାରୁଥିବ, ସବୁ ପିଲା ବସିଛୁ। ଫାଇନାଲି ଗାଇସ୍, ଦେଖିପାରୁଥିବ, ଏବେ ଆମେ ସବୁ ଲୋକ୍ ଇଟା ପୁରୀ ମାନେ ବନଉଛୁଁ, ଗୁଲା କରୁଛୁଁ, କାଏଁଯେ ବଏଲେ କାଲ୍‌କେ ତ ପହରି ଅଛେ, ଆଉ ପ୍ରହରୀ ଦଲ୍ ମାନକେ ଖାଇବାକେ ଦିଆଯିବା, ସେଥିର୍ଲାଗି ଇଟା ପୁରୀ ବନା ହଉଛେ। ଆଉ ଆମର୍ କମିଟିର ଲୋକମାନେ ବି ସକାଲୁ ଟିଫିନ୍ କରବେ, ତ ସେଥିର୍ଲାଗି ଇଟା ପୁରୀ ବନା ଚାଲିଛେ। ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗଲା ବଏଲେ ଭିଡ଼ିଓ ଗୁଟେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। Thank you guys and keep support.